ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ଏଇଟା ଆମେ ସବଜି ନେବାର୍ ଲାଗି ଆସିଛେଁ। ସବଜି ନେଲା ପରେ ମୁଇଁ କୋବି ଆଲୁକେ ଫ୍ରାଏ କରୁଛେଁ। ଏଥିର୍ ଲାଗି ଏସବୁ ଚାଲିଛେ ଯେ ଆଜି 2023ର ଲାଷ୍ଟ ଡେଟ୍ 31 ତାରିଖ। ତ ଆମେ ଭୁଜି କରୁଛୁ ଆମର୍ ଘରେ, ମଟନ୍ ଭୁଜି। ତ ଅଦା ଲସୁନ୍ ପେଷ୍ଟକେ ଭଲସେ ଭାଜିଦେମି। ତାପରେ ଗୋଟା ମସଲାର ପେଷ୍ଟ, ଧନିଆ, ଜିରା, ମିର୍ଚାକେ ସେଟା ହଲ୍ଦି ଦେଇକରି ଭଲସେ ମୁଇଁ ତାହାକେ ଭାଜିଦେମି। ଖୁନ୍ ଭାଜି ଦେଲା ପରେ ଏନ୍ତା ଦିଶୁଛେ। ଏବେ ଦେମା ମଟନ୍। ଇଟା ମୋର୍ ମା ଦେଲେ ମଟନ୍। ଭୁଜି ଆଏ ତ ସବକର୍ ହାତ୍ ଟିକେ ଟିକେ ସିଓର ଲାଗ୍ବା। ତ ମଟନ୍ ଦେଇକରି ଆମେ ଭଲସେ ତାକେ କଷିଦେମା। ତାପରେ ଟମାଟୋକେ ମୁଇଁ ପେଷ୍ଟ କରି ଦେଇଥିନି, ସେଇ ଟମାଟୋକେ ଆମେ ଦେଇଦେମା ଆଉ ଭଲସେ ଏଇଟାକେ ଭାଜ୍ମା। ଦେଖୁନ୍, ମଟନ୍ ଭାଜି ହେଲା ପରେ କେତେ ବଢ଼ିଆ ଦିଖୁଛେ। ତ ସେହି ମୁଇଁ କୁକର୍ରେ ଗରମ ପାଣି କରିକିନା ରଖିଥିନି। ସେଇ କୁକର୍ରେ ସବୁ ମଟନ୍ ଦେଲା ପରେ ଆମେ ଏଭରେଷ୍ଟର ମଟନ୍ ମସଲା ସେଟାକେ ଦେଇଦେମା। ଆଉ ଆଲୁ ଫ୍ରାଏ କରି କରି ସେହି କୁକର୍ରେ ଆମେ ଆଲୁକେ ଦେଇଦେମା। ତ ଆଲୁ ଦେଲା ପରେ ଆମେ ଢକନ୍କେ ଲଗେଇଦେମା ଆଉ ତିନିଟା ସିଟି କର୍ମା। ବେଶୀ ଜହ ବି ନାଇଁ କରବେ କି କମ୍ ବି ନାଇଁ କରବେ, ତିନିଟା ହିଁ କରବେ। ବେଶୀ କଲେ ଗିଲା ହେଇଯିବା, କମ୍ କଲେ ବି ଟିକେ ଟାଣ୍ ହେଇଯିବା। ତିନିଟା ସିଟି ହେଲା ପରେ ଇଟା ଆମେ ଖିରିର ଚାଉଲ୍ ଭଜା ହଉଛେ। ଖିରି ତ ମୁଇଁ ଦେଖେଇ ନି ପାରେ, ମୋର୍ ଆଣ୍ଟିଟେ ବନଉଛନ୍। ଏବେ ମୁଇଁ ଖାଉଛେଁ ଇଟା ପନିର୍ ମଟନ୍, ପୁରା ମସ୍ତ ହେଇଛେ, ଦେଖୁନ୍, ଦେଖିପାରୁଥିବେ। ଏବେ ଲାଷ୍ଟରେ କିଛି ମିଠା।